ଚଲ୍। ଚଲ୍, ଚଲ୍, ଚଲ୍। ଫୁଟିଛେ? କେତେଟା ଫୁଟିଛେ? କେତେଟା? ଇଦି ଦେଖ, ଇଦି ଦେଖ। କେତେଟା ଫୁଟିଛେ ବାବୁ? ହଁ? ଚଲ୍, ଉଠା। ଚକୁଥି କାଟ, ଚକୁଥି, ଚକୁଥି କାଟସନ୍। ଚକୁଥି କାଟଲେ ଫିର୍ ଆଉ ଫୁଟବା। ହଁ, ତଲୁ କାଟ, ତଲୁ କାଟ, ହେନ୍ତା ନି, ହେନ୍ତା ନି। ହେନ୍ତା କାଟସନ୍ ଦେ, ହେନ୍ତା ନି, ହେନ୍ତା ନି। ଏନ୍ତା କାଟସନ୍, ଏନ୍ତା, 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 ଇନେ, ଇନେ କାଟ ଦେ। ଇନେ କାଟ, ଇନେ କାଟ, ଇନେ କାଟ, ଇନେ, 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 ହଁ, ଇନେ କାଟ। ହଁ, କାଟ, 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 କାଟ। ଇଆଣୁ, ଇଆଣୁ, ଇଆଣୁ ଧାର ଅଛେ, ଏନ୍ତା, ଏନ୍ତା, ଇଆଣୁ, ଇଆଣୁ ଧାର ଅଛେ। ହେନ୍ତା ନି ରେ। ଇଆଣୁ, ଇଆଣୁ ଧାର ଅଛେ, ଚକୁଟା ଏନ୍ତା, ଏନ୍ତା, ଏନ୍ତା ଧର, ଏନ୍ତା ଧର। ହଁ। ଧର, ଆଉ ଗୁଟେ, ଆଉ ଗୁଟେ, ଆଉ ଗୁଟେ କାଟ। ଆଉ ଗୁଟେ କାଟୁଛୁ। ହଁ, ହେନ୍ତା, ହେନ୍ତା। ସିଆଣୁ ଧାର ଅଛେ, ହଁ। ଆଉ ଗୁଟେ, ଆଉ ଗୁଟେ। ଧର, ଆଉ ଗୁଟେ କାଟ, ଆଉ ଗୁଟେ କାଟ। ଏଇଟା। ହଁ, ର, ର। ହଁ, କାଟ। ଆଉ ଗୁଟେ। ଆଉ ଗୁଟେ ସେଦି ଅଛି, ସେଦି ଅଛି ଆଉ। ଚାଲ ଦେଖମା। ହଁ। ଚଲ୍, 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 ଚଲ୍। ଆଉ ଅଛେ? ଇଦି ଦେଖ, ଇଦି ଦେଖ, ଅଛେ କହିଦେ। ଚଲ୍। ହଁ, କାଟ, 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 ତଲୁ କାଟ। ଇନୁ, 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 ଇଦି ଅଛେ ଆଦେ। ଇଦି ଅଛେ, ଇନେ କାଟ। ଏନ୍ତା ନାଇଁ ଗୋ, କଲେ କଲ୍, କଲେ କଲ୍। ଆଦେ ଗଲା ଆରେ, ଉସ୍କି ଗଲା। ରେତ୍, କଲେ କଲ୍, ସିଆଣୁ। ହଁ, ରେତ୍, କଲେ କଲ୍, କଲେ କଲ୍। ହଁ। ଚଲ୍, ଆଉ ଅଛେ କି ସରଲା? ସରଲା। ସରିଗଲା? ହଁ। ଭୁଲବନି।